ଜୁହାର, ଜୟ ମା ସମଲେଇ। ଜାନିଥିବେ, କିଛି ଦିନ ଆଗରୁ ଆମେ ବରଗଡ଼ ନୂଆପଡ଼ାର ଗୁଗଲ ମ୍ୟାପ୍ ଭିଡିଓ କେନ୍ କେନ୍ ଷ୍ଟେସନ ହେବା ଯେ ମୁଇଁ ଗୁଟେ ଭିଡିଓଟେ ଅପଲୋଡ କରିଦେନି। ବୋଲେ ଆଜିର ଭିଡିଓ ଯେନ୍ଟା ଦେଖମା ନା, ପୁରା ଆମର ରେଲୱେ ମ୍ୟାପ୍ ଯେନ୍ ଅଛେ ଅପଡେଟ୍, ଦେଖୁନ୍ କେନ୍ କେନ୍ ରେଲୱେ ଷ୍ଟେସନ ହେବା ଯେ। ଦେଖୁଥିବେ, ଏଟା ଯେ ଆମର ବରଗଡ଼ ରୋଡ ରେଲୱେ ଷ୍ଟେସନ। ବରଗଡ଼ ରୋଡ ଯେନ୍ ରେଲୱେ ଷ୍ଟେସନ ଅଛେ, ଆମେ ଯଦି ଆଡ଼କେ ଯିମା ସମ୍ବଲପୁର, ଇନ ଦେଖିବେ ସମ୍ବଲପୁର, ହେଲା। ଆଉ ଆମେ ଯଦି ବରଗଡ଼ ନୁ ଯଦି ଆଡ଼କେ ଆମର ଦେଖିବୁ ଅଛେ ଆମର ବରପାଲି, ଡୁଙ୍ଗରିପାଲି, ଏଟା ଆମର ବଲାଙ୍ଗୀର ଆଡ଼କେ ଆସିପାରମା, ହେଲା। ବୋଲେ ବରଗଡ଼ରୁ ଆମେ ଯେନ୍ ନୂଆପଡ଼ା ଯେନ୍ ରେଲୱେ ଲାଇନ୍ ହେବା, ଏଟା ଆମର ବରଗଡ଼ନୁ ଏନ୍ତା ଯିବା ନୂଆପଡ଼ାକେ। ବୋଲେ କେନ୍ କେନ୍ ଷ୍ଟେସନ ହେବା ମୁଇଁ କହିଦେମି, ଦେଖୁନ୍। ପହଲା ବରଗଡ଼ନୁ ଆମା ଗଲେ ଇନ ଯେ ଆମର ସରସରା, ସରସରା ପରେ ଡୁମେରପାଲି, ଡୁମେରପାଲି ଅଛେ ବିଜେପୁର, ବିଜେପୁର ପରେ ଅଛେ ବାଦିପାଲି, ବାଦିପାଲି ପରେ ଅଛେ ଧଉରାମୁଣ୍ଡା, ଧଉରାମୁଣ୍ଡା ପରେ ଅଛେ ପଦମପୁର, ପଦମପୁର ପରେ ଅଛେ ଭଗତପୁର, ଭଗତପୁର ପରେ ଅଛେ ମାଝିପାଲି, ମାଝିପାଲି ପରେ ଅଛେ ପାଇକମାଲ ରୋଡ, ପାଇକମାଲ ରୋଡ ପରେ ଅଛେ ବରତୁଣ୍ଡା, ବରତୁଣ୍ଡା ପରେ ଅଛେ ଅଁଳାଯୁବା, ଅଁଳାଯୁବା ପରେ ଅଛେ ଇନ ଅଛେ ଆମର ନୂଆପଡ଼ା ରୋଡ ଜଙ୍କସନ ହେଇଯିବା, ହେଲା। ଇନ ଅଛେ ନୂଆପଡ଼ା ରୋଡ। ନୂଆପଡ଼ାନୁ ଯଦି ଆମେ ଇଆଡ଼କେ ଯିମା, ରାୟପୁର ଆଡ଼କେ ଯିମା, ଆଉ ଆମେ ଯଦି ନୂଆପଡ଼ା ଇଆଡ଼କେ ଯିମା, ଟିଲାଗଡ଼ ଆଡ଼କେ ଆସିପାରମା। ମୁଇଁ ଦେଖେଇ ଦଉଛେ, ଦେଖୁନ୍, ଦେଖିପାରୁଥିବେ, ଇନ ଆମର ନୂଆପଡ଼ା, ନୂଆପଡ଼ାନୁ ଇଆଡ଼କେ ଆମର ଇନ ଅଛେ ଟିଲାଗଡ଼, ଦେଖିପାରୁଥିବେ ଟିଲାଗଡ଼ ଜଙ୍କସନ। ଟିଲାଗଡ଼ନୁ ଯଦି ଇଆଡ଼କେ ଯିମା ହେଲେ ବଲାଙ୍ଗୀର ସମ୍ବଲପୁର ଆଡ଼କେ ଯାଇପାରମା, ଆଉ ଟିଲାଗଡ଼ନୁ ଯଦି ଇଆଡ଼କେ ଯିମା ଏଟା ଆମେ ରାୟଗଡ଼ା ଦେଇକରି ବିଶାଖାପାଟଣା ଆଡ଼କେ ଯାଇପାରମା। ଆଉ ଆମେ ଯଦି ନୂଆପଡ଼ା ଆଗକେ ଆମର ଇନ ଅଛେ ଆମର, ଇନ ଅଛେ ରାୟପୁର, ରାୟପୁର ଆଡ଼କେ ଆସିପାରମା, ହେଲା। ଆଉ ଇନ ଅଛେ ଦେଖିପାରୁଥିବେ ଖରିଆର ରୋଡ, ଇନ ମୁଇଁ ଦେଖେଇଛେ, ଦେଖିପାରୁଥିବେ ନୂଆପଡ଼ାନୁ ଆଗକେ ଆମେ ଖରିଆର ରୋଡ, ଖରିଆର ରୋଡନୁ ଇଆଡ଼େ ଛତିଶଗଡ଼ ବର୍ଡର, ଛତିଶଗଡ଼, ଇଆଡ଼େ ହଉଛେ ଓଡ଼ିଶା, ହେଲା, ଏନ୍ତା କରି ଅଛେ। ବୋଇଲେ ଯଦି ଟ୍ରେନରେ ଯଦି ଆସବାର୍କେ ଚାହୁଁଛେ ବୋଇଲେ ବରଗଡ଼ରୁ ନୂଆପଡ଼ାକେ ଇନ କେନ୍ କେନ୍ ମନ୍ଦିର ପଡ଼ବା? ମେନ୍ ମନ୍ଦିର ହେଲା ନରସିଂହନାଥ, ହେଲା। ନରସିଂହନାଥ ଯେନ୍ତା ପାଇକମାଲ ରୋଡ, ପାଇକମାଲ ଉତରି ନରସିଂହନାଥ ମନ୍ଦିରକେ ଯାଇପାରବେ, ଦର୍ଶନ କରିପାରବେ, ହେଲା। ଆଉ ଯଦି ହରିଶଙ୍କର ଆସବାର୍କେ ଅଛେ ବୋଇଲେ ହରିଶଙ୍କରଟା ପାହାଡ଼ର ଆର ପିଠ ଅଛେ। ହରିଶଙ୍କର ଆର୍ ନରସିଂହନାଥ ଯେନ୍ ଆମର ଗନ୍ଧମାର୍ଦନ ପର୍ବତ ଅଛେ, ଗୁଟେ ଫାଲେ ଅଛେ ଆମର ପାଇକମାଲ ସାଇଡ୍ ଅଛେ, ଯେନ୍ଟା ବରଗଡ଼ ଡିଷ୍ଟ୍ରିକ୍ଟରେ, ସେଟା ହଉଛେ ଆମର ନରସିଂହନାଥ ମନ୍ଦିର ଅଛେ। ଆଉ ଆମେ ଯଦି ନରସିଂହନାଥ ସେ ଫାଲକେ ଯିମା, ସେଟା ହଉଛେ ବଲାଙ୍ଗୀର ଜିଲ୍ଲା, ସେଟା ହଉଛେ ଆମର ହରିଶଙ୍କର, ହେଲା, ଏନ୍ତା କି ଅଛେ। ବୋଇଲେ ଇନ ଅଛେ ଦେଖିପାରୁଥିବେ, ଏଟା ହଉଛେ ଆମର ବରଗଡ଼, ବରଗଡ଼ନୁ ଇଆଡ଼କେ ଯିମା ହେଲେ ସମ୍ବଲପୁର, ସମ୍ବଲପୁର ଇଆଡ଼କେ ଆମର ଅନୁଗୁଳ ଆଡ଼କେ ଆସିପାରମା, ଆଉ ଆମେ ସମ୍ବଲପୁର ଯଦି ଉପର ଆଡ଼େ ଯିମା ହେଲେ ଝାରସୁଗୁଡ଼ା ଆଡ଼କେ ଯାଇପାରମା। ଏଟା ହଉଛେ ଆମର ଲାଟେଷ୍ଟ ରେଲୱେ ମ୍ୟାପ୍‌ରେ ଅପଡେଟ୍ ହେଇଛେ, ଇ ଷ୍ଟେସନ ମାନେ ହେବା ଯେ। ତାରପରେ ଆଗକେ ଦେଖମା ଆର୍ କେନ୍ କେନ୍ ଷ୍ଟେସନ ମାନେ କେନ୍ କେନ୍ ଆଡ଼େ ହେବା ଯେ। ଜୁନାଗଡ଼ ରୋଡନୁ ସିଧା ଆମର ଯେନ୍ ନବରଙ୍ଗପୁରକେ ଯେନ୍ ହେବା, ସେଟା ବେଲେ ମୁଇଁ ରେଲୱେ ମ୍ୟାପ୍ ବାଲା ବି ଦେଖାମି, ଆଉ ଆମର ଗୁଗଲ ମ୍ୟାପ୍ ବାଲା ବେଲେ କେନ୍ କେନ୍ ଷ୍ଟେସନ ହେବା ଯେ ସବୁ ବତେଇଦେମି। ତ ଆଜିର ଭିଡିଓ ଏନ୍ତା କିଛି ଥିଲା। ତ ଯଦି ଭିଡିଓ ଭଲ ଲାଗଲା, ଲାଇକ୍ କରବେ, କମେଣ୍ଟ କରବେ, ସବସ୍କ୍ରାଇବ କରବେ। Thank you.